ଭଲ ଦେଖ ତ। ଭଲ। ହେଲା। ଏଇଠି କାଣା କହ? ସମାଜକେ ଟିକେ। ସମସ୍ତଙ୍କୁ ମୋର ଜୁହାର। ଆଉ ଟିକେ, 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 ଦିଦି। ଲାଇଭ୍ କଲା ତ କରବ ନା। ହଁ, ଭିଡ଼ିଓ। ସମସ୍ତଙ୍କୁ ମୋର ଜୁହାର। ଆଉ ମୋର୍ ନାଁ ହେଲା ଶାନ୍ତି ମାଝୀ। ଆଜି ମୋର୍ 15 ନମ୍ବର ଥର ରକ୍ତଦାନ। ଆଉ ମୁଇଁ ବେଶୀ ତ କିଛି ନାଇଁ କହେଁ, ଆପଣମାନେ ସମସ୍ତେ ଜାଣିଛନ୍। ଆଉ ଆମର୍ ଗୁଟେ ଛୋଟିଆ ଅନୁଷ୍ଠାନ ଅଛେ, ସୋସିଆଲ ୱେଲଫେୟାର ଅର୍ଗାନାଇଜେସନ ପରିବାର ବୋଲି। ଆଉ ସେ ପରିବାରରେ ମୁଇଁ 6 ବର୍ଷ ହେଲା ଯୋଡ଼ି ହେଇକିନା ଅଛେଁ। ଆଉ ସେ ପରିବାରରେ ଯୋଡ଼ି ହେଲା ପରେ ହିଁ ମୁଇଁ ରକ୍ତ ଦେବାର୍ ଶିଖଲି। ଆଗେ ମତେ ବି ଡର ଲାଗୁଥିଲା। ମୁଇଁ ପ୍ରତ୍ୟେକ 4 ମାସରେ ଥରେ ରକ୍ତଦାନ କରସି। ଆଉ ଆପଣମାନେ ସମସ୍ତ ଭାଇମାନକେ ବି ମୋର୍ ଅନୁରୋଧ, ଆଉ ସେମାନେ ଯେନ୍ତା 3 ମାସରେ ଥରେ ରକ୍ତଦାନ କରବେ ଆଉ ନିରୀହ ଅସହାୟ ମା ବାପାମାନଙ୍କର ଜୀବନ ବଞ୍ଚାବେ, ସେଥିର୍ ଲାଗି ମୁଇଁ ସବକେ ଅନୁରୋଧ କରୁଛେଁ। ନିଜର ଜନ୍ମଦିନ କିମ୍ବା ବିବାହ ବାର୍ଷିକରେ ରକ୍ତଦାନ କରବାର୍ ସାଙ୍ଗେ ଯଦି ବି ଆମେ ସେଲିବ୍ରେସନ କରବାର୍ ସାଙ୍ଗେ ଯଦି ବି ରକ୍ତଦାନ କର୍ମା, ତାହେଲେ ବହୁତ ଭଲ ହେବା, ବହୁତ ଲୋକର ଜୀବନ ବଞ୍ଚିଯିବା, ନିରୀହ ଅସହାୟ ମା ମାନଙ୍କର। ସେଥିର୍ ଲାଗି 18 ବର୍ଷରୁ ସମସ୍ତ ଭାଇ ଭଉଣୀ ମାନକେ ମୋର ଅନୁରୋଧ, ଆପଣମାନେ ଆଗେଇ ଆସନ୍ ଆଉ ଇ ରକ୍ତଦାନ କରିକିନା ନିରୀହ ଅସହାୟ ମା ବାପା ମାନଙ୍କର ଜୀବନ ବଞ୍ଚାଉନ୍, ଏତ୍କି ଏକା ମୋର ଅନୁରୋଧ। ଆଉ ମୁଇଁ ତ ଭାବସିଁ ଯେ ମୁଇଁ ଯେତେ ଦିନ ପତେ ସକ୍ଷମ ରକ୍ତ ଦେବାର୍ ଲାଗି ଥିବି, ସେତେ ଦିନ ଯାଏ ମୁଇଁ ରକ୍ତ ଦେବାର୍ ଲାଗି କେବେ ବି ପଛଘୁଞ୍ଚା ନାଇଁ ଦିଏ। ଆପଣମାନଙ୍କର ଦୁଃଖର ସୁଖରେ ସବୁବେଲେ ମୁଇଁ ସାଙ୍ଗେ ଅଛେଁ, ଆଉ ଏବେ ବି ଅଛେଁ, ଆଉ ଆଗକେ ବି ରହେମି ବୋଲି ମୋର ପୁରା ବିଶ୍ୱାସ ଅଛେ। ଆଉ ସଂଗଠନର ସମସ୍ତ ଭାଇମାନକେ ବି ବହୁତ ବହୁତ ଧନ୍ୟବାଦ। ସେମାନେ ମତେ ବହୁତ କୋଅପରେଟ୍ କରସନ୍, ଆଉ କେବେ ବି ସେମାନଙ୍କର ଋଣ ସୁଝି ନାଇଁ ହୁଏ। ଯେହେତୁ ମୁଇଁ ଗୁଟେ ନାରୀ କେବେ ବାହାରକେ ନାଇଁ ବାହାରି ପାରେନ୍ ବୋଲି ଯେନ୍ କହୁଥିଲି, କିନ୍ତୁ ମୁଇଁ ଆଜି ସେ ସଂଗଠନ ମାଧ୍ୟମରେ ହିଁ ନେଇକେ ବାହାରକେ ବାହାରିକିନା ସମାଜକେ ସଚେତନ କରବାର୍ ସହିତ, ଯାହା ବି ଅସୁବିଧା ସୁବିଧା ଅଛେ ନେଇକେ ଆମେ ବୁଝିକିନା ସଲ୍ଭ କରିପାରସୁଁ, ସେଟାର୍ ଲାଗି ଏକା ମୁଇଁ ବହୁତ ଖୁସି ଅନୁଭବ କରସି। ଆଉ ମୋର୍ ଦୁଇ ବୁନ୍ଦା ରକ୍ତରେ ମୁଇଁ ବଞ୍ଚବାର୍ ସହିତ ଯେନ୍ ନିରୀହ ମା, ବାପା, ଭାଇ, ଭଉଣୀ ମାନେ ବଞ୍ଚି ପାରବେ, ମୁଇଁ ମୋର୍ ରକ୍ତରେ ମୁଇଁ ଦେଖବାର୍ ସହିତ ଅଲଗା ଲୋକମାନକେ ବି ମୁଇଁ ଦେଖିପାରବି, ସେଟା ମତେ ବହୁତ ଖୁସି ଲାଗ୍ସି। ଆପଣମାନେ ବି ଆସନ୍ ଆଉ ସମସ୍ତେ ରକ୍ତଦାନ କରନ୍। ଆଉ ମୁଇଁ ବେଶୀ କିଛି ନାଇଁ କହେ। ସମସ୍ତଙ୍କୁ ଧନ୍ୟବାଦ।